ସୋ ଗାଇସ୍, କଳାହାଣ୍ଡିଆ ବ୍ଲଗ୍‌ରେ ଆପଣକେ ସ୍ୱାଗତ। ଯେନ୍ଟା କି ଆଜି ଆମର୍ ଘରେ ବହୁତ ଜୋରରେ କଲର୍ ମାରା ଯାଉଛି, ଯେନ୍ଟା କି ତମକେ ଦେଖେଇବି। ଚାଲ ସୋ ଗାଇସ୍, ତ ଭିଡ଼ିଓ ଭଲ ଲାଗଲେ ସବସ୍କ୍ରାଇବ୍, ଲାଇକ୍ କରବାଟା ନାଇଁ ଭୁଲବେ। ତ ମୁଇଁ ତମକେ ଦେଖଉଛେଁ, ତଲକେ ଯିକରି ତମକେ ଦେଖଉଛେଁ, ଆର୍ ପାଖେ ବି ମୁଇଁ କଲର୍ ମାରୁଛେଁ, ତମକେ ଦେଖେଇ ଦଉଛେଁ ଗାଇସ୍। ପଲା ରେ। ଏ କୁକୁରା ମାଇ କୁକୁରା ଗଞ୍ଜା ବି କରିଛେ ଦେଖ ତ ଖଞ୍ଜା, ଇସ୍। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ଚିପିକି ଦେନ। ନାଇଁ ଚିପ, ନାଇଁ ଚିପ, ବେଶୀ ନାଇଁ ଚିପ। ଚିପ ରେ। ବେଶୀ ଚିପା ଚୁପି କଲେ ଲେମ୍ବୁ ଲାଗେ ପିତା ରେ, ଲେମ୍ବୁ ଲାଗେ ପିତା। ବେଶୀ ଲୋକ୍ ହେଇଗଲେ ନାଇଁ ମରେ ମୂଷା ମା, ନାଇଁ ମରେ ଗୋ ମୂଷା। କଞ୍ଚା କୁନ୍ଦ୍ରୁ ଲେଖେ ଦେଖ ତ ଯୌବନ, ରଚୋ ରଚୋ ହେସି ମନ। କଞ୍ଚା କୁନ୍ଦ୍ରୁ ଲେଖେ ଦେଖ ତ ଯୌବନ, ରଚୋ ରଚୋ ହେସି ମନ। ବେଶୀ ମିଲାମିଶା ବୁଇ ଠିକ୍ ନୁହେଁ, ଠିକ୍ ନୁହେଁ ରେ। ଆଇ। ଇଟା ଇଞ୍ଜୁରିୟସ୍ ଟୁ ହେଲ୍ଥ। ଇଟା ଇଞ୍ଜୁରିୟସ୍ ଟୁ ହେଲ୍ଥ। ମାରେ ଇଞ୍ଜୁରିୟସ୍ ଟୁ ହେଲ୍ଥ। ତ ଇ ପାଖେ ଯେନ୍ଟା କି ମୁଇଁ ମାରିଛେଁ, ଇଟା ମୁଇଁ ମାରଲାଛେଁ। ହାଏ। ମୁଇଁ ତମକୁ ଭିତରେ ନି କରିଦେବି। ତ ଗାଇସ୍, ଇଟା ଆମର୍ ପୁରୁଣା ଘର୍। ଇରେ ସମସ୍ତେ ଆଛନ୍, ଦିଦି, ଭଞ୍ଜା, ମା। ଭାତ ଖାଉଛନ୍। ସରଦା ହେଇଯାଇଛତ୍ ଭଞ୍ଜା। ତ ଇଟା ରାନ୍ଧୁଛତ୍, ଆମର୍ ଗ୍ୟାସ୍ ସରି ଯାଇଛେ, ତ ଚୁଲା ଟିକେ ରାନ୍ଧବାକେ ପଡୁଛେ ଗାଇସ୍। ଇଟା ବହୁତ ଅଭାବ ଜବର ଆସିଛେ। ଇ ଘରକେ ଦେଖବାଟା ନିସେ। ନୂଆ ଘର ବନା ହଉଛେ, ତିଆର କରୁଛେ, କେତେ ଆସନ୍ ମିସ୍ତ୍ରୀ ତିନିଟା। ତ ଦେଖେଇଲେ ବି ଯେନ୍ ଯେନ୍‌କେ। ତ ଭିଡ଼ିଓ ଭଲ ଲାଗଲେ ସବସ୍କ୍ରାଇବ୍ କରିଦେବ, ଲାଇକ୍ ଗୋଟେ ଗୋଟେ କରିଦେବ। ବାଏ।